ହେ, ହ୍ୟାଲୋ, ଠୁଲୁଲୁ, ସବ୍ କେନ୍ତା ଅଛ? ଭଲ୍ ଭଲ୍ ତ? ମୁଇଁ ଫେର୍ ଭଲ୍ ଭଲ୍ ଅଛେଁ, ତୁମେ ବି ଆଶା କରୁଛେଁ ତୁମେ ଭଲ୍ ଭଲ୍ ଥିବ। ଅଗର ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ସବୁ କର ପିଲାମାନେ। ଆଉ ମୁଇଁ ଯାଉଛେଁ ଆଜକା ବଜାର ବୁଲି ଆମର୍ ରେଙ୍ଗାପଡ଼ା। ଆମର୍ ରେଙ୍ଗାପଡ଼ା ବଜାର କେନ୍ତା ଲାଗ୍ସି ପିଲାମାନେ, ତୁମକେ ସବକେ ଦେଖାବି। चलो, चलते मिलते हैं बाजार में, चलो। ଫାଇନାଲି ଗାଇସ୍, ମୁଇଁ ପହଞ୍ଚି ଗଲି ଆମର୍ ରେଙ୍ଗାପଡ଼ା ବସ୍ ଷ୍ଟାଣ୍ଡ ବଜାର। ଦେଖି ପାରୁଥିବେ, ଏଟା ମୋର୍ କକା ଦୁକାନ ଯାଉଛେ, ଗାନା, ଭଲ୍ ଭଲ୍ ଗାନା ବଜାସି, ଦେଖ କେନ୍ତା ବଜାସି ଗାନା, ଦେଖ। ଶୁନ ଟିକେ ମୋର୍ କକାର ଗାନା, ଶୁନ। ଦେଖୁଛ ତ, ଦୁକାନେ ଭିଡ଼ ଦେଖିକରି ପୁରା ବେଓଫା ଗାନା ଶୁନୁଛେ ପୁରା, ଦେଖନି କହି ନି ହବା ପୁରା। ଆଉ ଏଟା ଦେଖ, ଦୁଇ ମା ବେଟିକେ ବଜାର ଢୁକୁନ୍ ସାରେ ଆଇସ୍କ୍ରିମ୍ ଖାଇ ବସିଲେ ନ ପୁରା ନି କହ। ଏଟା ଚପଲ ଦେଖ, ଗାଡ଼ି ଆଇସ୍କ୍ରିମ୍ ପୁରା ଶସ୍ତା। ଦେଖି ପାରୁଛ ତ ପିଲାମାନେ, କେନ୍ତା ଲାଗୁଛେ ଆମର୍ ବଜାର ଖାଲି କହ। ଭଲ୍ ଲାଗ୍ବା ୟାର, ଆମର୍ ବଜାର ଏବେ ଯେନ୍ତା ହେଲେ ଆମର୍ ବଜାର, ରେଙ୍ଗାପଡ଼ା ବଜାର କହିଲେ ବଜାର। ବେଲ୍ଟ ନିଆ ବୋଲେ କହ ବେଲ୍ଟ, ଏଦି ଟର୍ଚ, କାଣା ସବୁ ମିଲା ପିଲାମାନେ, ଆସିଯିବ ଏନେ, ସବ୍ କିଛି ମିଲବା। ଏଦିରେ ଦେଖ, ପୁରା ନି କହ, ସବୁ ଜାଣା କହ ତାଣା ମିଲା ପିଲାମାନେ, ଆମର୍ ବଜାର ଆସ ଖାଲି ସବୁ ମିଲବା। ଦେଖି ପାରୁଛ ତ, ଦେଖ ସୁନ୍ଦରୀ ସୁନ୍ଦରୀ ସବୁ ଦେଖବ, ଲାଇନ୍ ମାରବ, ସବୁ କରବ, ଲାଇନ୍ ମାରବ ପିଲାମାନେ, ଲାଇନ୍ ମାରବାଟା ଭଲ୍ କଥା ନୁହଁ ଏଟା। ଲାଇନ୍ ମାରା ମାନେ ଦେଖି ପାରୁଥିବ, ଏଟା ତିନିଟା ମାକଡ଼ କେ ନି କହ, ଏନ୍ଜୟ ପୁରା ମାର୍କେ ବଜାର ବୋଲେ ଗୁଟେ ମଜା ଲାଗ୍ସି ୟାର, କାଣା କହ। ଦେଖି ପାରୁଥିବେ ପୁରା ଏନେ ପୁରା ଏଟା ପୁରା ମୋର୍ ଦଦାର ଦୁକାନ ହେ ପୁରା। ଏତେ ଅଛି ଗୁଟେ ଦଦାର ଦୁକାନ, ଦୁଇ ଦଦା ଭାଇ ପାଖେ ପାଖେ ବଇଛନ୍। ଏନେ ତେଲ୍ ସାବୁନ୍, ଶିକାର ମଟନ୍ ରାନ୍ଧବ, ଦମ୍ ରାନ୍ଧବ, ପୁରା ସବଜି ମସଲା ନେଇଯିବ। ଯେ ପୁରା ଦେଖୁଛ ଆମର ରାସ୍ତା ବଜାରର। ଇ ଯେନ୍ ଭିଡ଼ ସେ ଚାଲିନି, ଟିକେ କମ୍ ଭିଡ଼ ଅଛନ୍, ମସ୍ତ ଲାଗଲା ବଜାର ନି କହ, ବଜାର କାଇଁ ଏଟା କସନ। ଏଟା ଦେଖ, ଆଲୁ ଲେ, ଭେଣ୍ଡି ଲେ, କୋବି ଲେ, ବିଲାତି ଲେ, ଧନିଆ ଲେ, ପୁଦିନା ଲେ, ଆଏ, ପିଆଜ, ଲେସୁନ ଲେ ରେ। ଦେଖି ପାରୁଛ ତ ପିଲାମାନେ, ଏଟା ଆମର ଗୁପଚୁପ ଠେଲା। ଜୁସ୍ ପିଲା ଦେଉ, ମୌସମୀ କା ଜୁସ୍ ପିଓଗେ, କौन कौन ପିଓ? ଚલો ଫେର୍ ମିଲବା ନେକ୍ସଟ ବ୍ଲଗ୍ ରେ। ବାଏ ବାଏ, ଟୁଲୁ।